ନମସ୍କାର ଆର୍ଟିଷ୍ଟ ଭାଇମାନେ, ଇଟା 25 ଏମ୍ଏମ୍ ର ସୋଲ୍ ଏ, ଆର୍ ତାର୍ ତଲେ ଅଛେ 40 ଏମ୍ଏମ୍ ଛୋଟ୍ ଦାନା ବାଲା। ଡ୍ରଇଂ ପେପର ଥି ଫର୍ମା ବନା ହେଇଛେ, ଦିଲ୍ ଫର୍ମା। ତ ଇଥିରେ ଆମେ ଦିଲ୍ ବନେଇ ପାରମା, ଏନ୍ତା ରଖିକରି। ଦୁଇ ତିନ୍ ପ୍ରକାରର ଦିଲ୍ ବନା ହେଇଛେ, ଛୋଟ୍ଟା, ବଡ଼ଟା। ତାର୍ ମାନେ ଏନ୍ତା ସବୁ ଇଟା ଆମର୍ ଯେତ୍କି ସାଇଜ୍ ଲାଗବାର୍ କଥା, ହେତ୍କି ସାଇଜରେ ଆମେ ବନାମା। ଡଟ୍ ପେନ୍ ଥି ଚିହ୍ନା ଦେଇକରି ଆମେ ଏନ୍ତା ଦିଲ୍ ବନେଇ ନେମା। ଇଟା ଦେଖ, ଦିଲ୍ ହେଇଗଲା। ଇଟାକେ ଆମେ ଚକୁ ଥି କାଟମା, ଯେନ୍ଟା କି ସୋଲ୍ କଟର୍। ସୋଲ୍ କଟା ଚକୁ ଥି, ଯେନ୍ଟା କି କଟର୍, କଟର୍ କହେଲେ ବି ଚଲବା ନ ଆମର୍ ସମ୍ବଲପୁରୀ ଭାଷା ଥି। ତ ଏନ୍ତା ଦେଖିକରି କାଟବାର୍ କଥା, ନିହେଲେ ଜଙ୍କେ ବି ଚକୁ ଭୁସି ଭୁସା ବି ହେଇଯିବା। ଏନ୍ତା କରି ଆମେ ଆଲ୍ଟି ପଚେଇ କଲେ ଯାକ ବି ହେସି, ବହୁତ ଟାଇମ୍ ଲାଗ୍ସି ଦିଲ୍ ଗୁଟେ ବନାବାର୍ ଲାଗି। ଗୁଟେ ଛୋଟ୍ ଦିଲ୍ ହେଇଗଲା, ଛୋଟ୍ ଦିଲ୍କେ ଉପରେ ରଖମା। ଫେର୍ ଡଟ୍ ପେନ୍ ଥି ଏନ୍ତା ଆମେ ଗାର୍ ଘିଚି ଦେମା ଭାଁରେ, ଯେନ୍ତା ଦିଲ୍ ଅଛେ। ତାର୍ପରେ ଫେର୍ ଆମେ କଟର୍ ଥି କାଟମା ଇ ମଝିର୍ ଦିଲ୍କେ। ସର୍ଟକଟ୍ରେ ଟିକେ ଚାଲମା, ଭିଡିଓକେ ବନାମା, ନହେଲେ ବହୁତ ଲମ୍ବା ହେଇଯିବା। ଜହ ଲମ୍ବା ହେଇଗଲା ଭିଡିଓ କିଏ ଦେଖବା? ତ ଇଟା ହେଇଗଲା ଏ 40 ଏମ୍ଏମ୍ ସୋଲ୍ର ଉପରେ ଇଟାକେ ଫେର୍ ରଖମା, ଏନ୍ତା ରଖିଦେମା। ତାର୍ ପରେ ଆମେ ଫେର୍ ଘେ ଡଟ୍ ପେନ୍ ଥି ଏନ୍ତା ଚାରିଆଡ଼େ ସବୁ ଚିହ୍ନା ଦେଇଦେମା ଭାଁରେ। ଯେନ୍ ଦିଲ୍ର ତରା ତରାକେ ସୋଲ୍ ବହଚିଥିସି, ତାର୍ ତରାକେ ଆମେ ଡିଜାଇନ୍ ବା ଯାଣା ବି ହଉ, ତାର୍ ମାନେ ବନାମା। ଇଟା ତ ହେଲା ଗୁଟେ ସାଇଡ୍ର ଡିଜାଇନ୍, ଆର୍ ଗୁଟେ ସାଇଡ୍କେ ଦେଖମା ଆମେ। ତ ଏନ୍ତା ଲତା ଲହ ବାଗିର୍ ବନେଇ ନେମା। ବଡ଼୍ ଦିଲ୍ ଭିତରେ ମଝାଥି ଛୋଟ୍ ଛୋଟ୍ ଦିଲ୍ ଦୁଇଟା ବନାମା, ଯେନ୍ଟା କି ଦୁଇଟା ସାଙ୍ଗେ ଯୁଡ଼ି ହେଇକରି ଥିବା। ତ ଆର୍ଟିଷ୍ଟ ଭାଇମାନକେ ଦେଖବାର୍ କେ ପଡ଼ବା, କେନ୍ତା କେନ୍ତା କଟର୍ ଚଲା ହଉଛେ। ତ କାଟବାର୍ ତରିକା ଅଛେ, ଏନ୍ତା ବାହାର କରାବାର୍ ପଡ଼ବା, କେତେ ଟେଢ଼ା କରାହଉଛେ, କେତେ କାଣା ରଖଲେ କାଣା ହେବା, ନିଜର୍ ଆଇଡ଼ିଆ ଟିକେ ଲଗେଇ କରି ବି କରବାର୍ ପଡ଼ବା। ମୁଇଁ ଯେତେ ଶିଖାଲେ ବି ତାର୍ ମାନେ ନି ଜାନବାର୍ ଲୋକ୍ ଜାନି ନି ପାରେ। ଇଟା ନିଜର୍ ଆଇଡ଼ିଆ ଟିକେ କରବାର୍ କଥା। ଇନ ଆମେ ଫେଭିକଲ୍ ଯେନ୍ ଅଠା ଥିସି, ହେଥି ଆମେ ଦୁହି ଦିଲ୍କେ ତାର୍ ମାନେ ଯୁଡ଼ି ଦେମା। ଇନ ଦେଖ, ଇଟା ଯୁଡ଼ି ହେବା। ଯେନ୍ତା ଦୁହି ଦିଲ୍ ପୁରା ଲଟକିକରି ରହେବା। ଫେଭିକଲ୍ ଅଠା ଦେଇଦେମା ଦିଲ୍ର ଭାଁରେ, ଯେନ୍ତା କି ଲଟକେ ହେବା। ଇ ଜାଗାନେ ଆମେ ଲଟକାମା ଇଟା। ତ ଇନ ଫେର୍ କେ ଆମେ ଡିଜାଇନ୍ ବନାମା ନିଜର୍ ଇଚ୍ଛାରେ। ଯେତେ ଭଲ୍ ଡିଜାଇନ୍ ବନାମା, କଡ଼ା ଡିଜାଇନ୍ ବନାମା, ସେତେ ଟାଇମ୍ ଲାଗ୍ବା। ସିମ୍ପଲ୍ ବାଗିର୍ ବନେଇଦେମା। ତ ଇଆଡ଼େ ହେଇଗଲା ଗୁଟେ ଡିଜାଇନ୍, ଆର୍ ସେ ସାଇଡ୍କେ ଦେଖମା, ଅଠା ଟିକେ ନି ଶୁଖବାର୍ ତାଲି। ତ ଏନ୍ତା ତରା ତରା ଯେନ୍ ବେକାର୍ ସୋଲ୍ ଅଛେ, ହେଟାକେ ଆମେ ସବୁଆଡ଼େ ଭାଁରେ କାଟିଦେମା। ତ ଆମେ ଇ ଡିଜାଇନ୍କେ ନି ଦେଖୁନ କାଟବାରଟା, ଅଲଗାଟାକେ ଦେଖମା। ଇଟା ଜହ ପିଚ୍ ପିଚା ହେଇଗଲା ଟିକେ। ଟିକେ ବାଗିର୍ ଦେଖେଇ ଦେଇଥାଉଁ ପତର୍କେ। ମତେ ଏଇ ଡିଜାଇନଟା ଟିକେ ମନ୍‌କେ ନି ଆଏଲା, ଗୁଲାପ ଫୁଲ୍ ଅଛେ, ପତର୍ ଅଛେ ଖାଲି। ତ ଏଇ ଡିଜାଇନକେ ବନେଇକରି ଦେଖମା। ତ ଆମେ ଏଇ ଡିଜାଇନକେ ପୁରାପୁରି ଦେଖମା, କଟା ଛଟା ନି କରୁନ। ତେନେ ତ ଜାନି ପାରବ, ନର୍ଦା ନର୍ଦି ବି ନି କରୁଁ। ଟାଇମ୍ ଲାଗଲେ ଲାଗବା, ତମେ ଦେଖ କି ନି ଦେଖ। ଅଧା ସବସ୍କ୍ରାଇବର ଭାଇମାନେ କହେସନ୍ ଯେ ଭଲ୍‌ସେ ଦେଖାବାର୍ ନି, ନର୍ଦେ ଦେଉଛ, ଆମେ ଜାନି ନି ପାରବାର୍ ବୋଲସନ୍। ତ ଆମେ ଏଇଟାକେ ନି ନର୍ଦଉନ, ପୁରା ରିଏଲିଟା ଦେଖାମା। ଟାଇମ୍ ଲାଗଲେ ଲାଗବା। ଡିଜାଇନକେ ଇଆଡ଼ୁ ସିଆଡ଼ୁ କାଟବାର୍ ପଡ଼ସି। ଚକୁକେ ଆର୍ ପାର୍ ବି ଠାନ୍ ଠାନ୍ ନି ଲଗା ହୁଏ। ଇହାଦେ ତ ଇଟା ଆର୍ ପାର୍ ଲଗା ହଉଛେ, ପୁରା ତଲ୍ ତକ୍ ଛିଁଲା ହଉଛେ। ତ ଏନ୍ତା ସବୁ ଇଟା ଦେଖଲେ ଯେ ସେ ଜିନିଷଟାକେ ଜାନି ହେବା, ମୁହେଁ କହେଲେ ବି ଜାନି ନି ହୁଏ, ଟିକେ ଟାଇମ୍ ଲାଗବା। ଭିଡ଼ିଓ ରେଗୁଲାର ଛାଡ଼ି ହେତା ବଲ ତ ହେଲେ କାଁ କରବ, ସେ କ୍ୟାମେରାକେ ଦେଖ, ମୋବାଇଲକେ ଦେଖ, ସେ କାଟବାରଟାକେ ଦେଖ, କଲର୍ କରା ଦେଖ, ଇ ସବୁ ଭୁରକୁଟି ଲାଗି ଭିଡ଼ିଓ ଛାଡ଼ି ଟିକେ ନି ହୁଏ। ଆର୍ ଅଲଗା କାମ ମାନେ ବି ହେଇଯାଉଛେ, ନିହେଲେ ତ ସବୁ ଭଲ୍ ଚଲୁଛେ ଚଲବାରଟା। ଆଜ୍ ଗୁଟେ ସତ୍ କଥାଟେ କହେମି, ୟୁଟ୍ୟୁବ୍ କାଣା ଏ ବୋଲିକିରି ମୁଇଁ ଟିକେ ଭଲ୍‌ସେ ଜାନି ନି ଥାଇ। ୟୁଟ୍ୟୁବ୍ ଖରାପ୍ ଆରୁ ଭଲ୍ ବି ଏ। କେତେ ଭାଇମାନେ ତ କମେଣ୍ଟ ଥି କହେସନ୍ କି ଦାଦା, ମୋବାଇଲ୍ ନମ୍ବର୍ ଦିଅ ବୋଲସନ୍। ହେଲେ ମୋବାଇଲ୍ ନମ୍ବରଟା ଦେଇ ନି ହୁଏ, କାଁ କରି ବହୁତ୍ ଫୋନ୍ କରସନ୍, ହେଥିର୍ ଲାଗି ମତେ କ୍ଷମା କରବ। ଦେଖମା, କେବେ ଆଦେ ଚିନ୍ତା କରିକିରି ଦେଇ ବି ଦେମା। ଗୁଟେ ଭିଡ଼ିଓରେ କିଛି ନି ମିଲିପାରେ, ସବୁ ଭିଡ଼ିଓ ମାନେ ଯେନ୍ ଯେନ୍ଟା ଦରକାର ହେଟା ମାନେ ବି ଦେଖଲେ ଯାକ ମିଲି ପାରବା, ଯେନ୍ ଭାଇମାନେ ଶିଖବାର୍ ଲାଗି ଚାହୁଁଛନ୍। ତ କଲାକାର, ସବୁଥି କଲାକାର ଜଣେ ଲୋକ୍ ହେଇ ନି ପାରେ। ଧନ୍ୟ ମୁଇଁ ସୋଲ୍ କାଟବାର୍ ଥି କଲାକାର ଅଛେଁ ତ କହେବାର୍ ଥି କଲାକାର ନିନ। ଏନ୍ତା ବି ଅଛେ କି କହେବାର୍ ଥି କଲାକାର ଅଛେ, କି ମୂର୍ତ୍ତି ବନାବାର୍ ଥି ଅଛେ। ସବକରର୍ ଗୁଟେ ଗୁଟେ ଅଲଗା ଅଲଗା ପ୍ରକାର ଥିସି। ଭିଡ଼ିଓ ଯେନ୍ତା ବନାଲେ ବି କିଛି ଗୁଟେ କମି ଥିସି, ସବୁଥି ଜାଣେ ନି ଜାଣ୍ କମି ଥିସି। ବହୁତ୍ ଲମ୍ବା ଭିଡ଼ିଓ ହେଇଯିବା, ଯେନ୍ତା କରି ହେଲେ ଟିକେ ନର୍ଦାବାର୍ ପଡ଼ବା। ହେତ୍କି ଟାଇମ୍ ତକ୍ କହେବାର୍ଟା ବି ମୁସ୍କିଲ୍ ଏ। ଲାଇକ୍ ସବସ୍କ୍ରାଇବ୍ କର କି ନି କର, କିନ୍ତୁ କମେଣ୍ଟ କରବ। ଭିଡିଓ ଭଲ୍ ହେଲେ ବି କରବ, ଖରାପ୍ ହେଲେ ବି କରବ।